ହ୍ୟାଲୋ ଭାଇମାନେ, ତ ତମେ ମାନେ ପେଟ୍ରୋଲ ଆରୁ ପାଏନ୍ ତ ଦେଖିଥିବ ଦୁଇଟା। ତ ଆଜି ଟେଷ୍ଟ କର୍ମା, ପାଏନ୍ରେ ପେଟ୍ରୋଲଟା ମିକ୍ସ ହେବା କି ପେଟ୍ରୋଲ ଉପରେ ଉପରେ ରହିଯିବା ଯେ ଆଜି ଦେଖି ଦେଖୁଁ। ଆଗେ ତମକୁ ଆଉ ଗୁଟେ ଜିନିଷ୍ ବି ଦେଖା ହେବା ଯେ ପାଏନ୍ରେ ନିଆଁ ଲାଗି ପାରବା କି ନି ଲାଗି ପାରେ ଯେ। ତ ଚାଲ ଦେଖାମା। ହେଥିର୍ ଲାଗି ଦେଖି ପାରୁଥିବ, ଆମର ଗ୍ଲାସ୍ଟେ ଅଛେ, ଆର୍ ଗ୍ଲାସ୍ରେ ପାଏନ୍ ବି ଅଛେ। ଆରୁ ଇଥିରେ ଇହାଦେ ପେଟ୍ରୋଲ ଟିକେ ଦେମା ଆର୍ ଦେଖମା ଯେ ମିକ୍ସ ହେବା କି ପେଟ୍ରୋଲଟା ଉପରେ ରହେବା। ଚାଲ ଦେଖମା। ଚାଲ ଦେଖମା। ଉପରୁ ଦେ ରେ। ତ ଭାଇମାନେ, ଯେନ୍ତା ଦେଖି ପାରୁଥିବ, ଇଟା ପେଟ୍ରୋଲ ଦିଆ ଅଛି, ପେଟ୍ରୋଲଟା ଇଟା ଉପରେ ଉପରେ ରହିଯାଇଛେ। ପାଏନ୍ଟା ଇଟା ଇ ଲେୟାରରୁ ଯେନ୍ ଅଛେ, ଇ ଲେୟାରରୁ ତଲେ ପାଏନ୍ ଅଛେ, ଆର୍ ତାର୍ ଉପରେ ଯେନ୍ ଇଟା ଦେଖୁଛ, ଇଟା ପେଟ୍ରୋଲ ହେ। ତ ଦେଖି ପାର, ପାଏନ୍ ଆଉ ପେଟ୍ରୋଲ ନି ମିଶି ପାରବାର୍, ହାଲାକି ଦୁଇଟା ତରଳ ପଦାର୍ଥ ହେ ଭାଇ, ଫେର୍ ବି ନି ମିଶି ପାରବାର୍। ଇଟା ଇ ଦେଖୁଥିବ, ଇନୁ ଇଟା ପାଏନ୍ ଅଛେ, ଆର୍ ତାର୍ ଉପରେ ଅଛେ ପେଟ୍ରୋଲ। ଇ ମାଦରଚୋଦ୍ ନି ମିଶବାର୍ ବୋ। ତାର୍ ଘରେ ଯେ କନିଆ କେ ପେଲତି ଯେ ମିଶି ଯାତା। ନିଆଁ ଟିକେ ଲଗେଇ ଦେଖମା। ତାର୍ ଘରେ ଯେ। ଲଗାବା କି ନି ଯେ? ପହଲା। ହଁ। ତ ଯେନ୍ତା ତମେ ଦେଖି ପାରୁଥିବ, ପାଏନ୍ ଉପରେ ଆମେ ନିଆଁ ଲଗେଇ ଦେଲା, ଆଉ ନିଆଁଟା ଉପରେ ଉପରେ ଜୁଲୁଛେ। ଠିକ୍। ଇହାଦେ ଜିନିଷଟା ଇଟା ଅଛେ ଯେ କାଚଟା ଫାଟି ପାରବା ଆଜ୍ଞା କି ନି ଫାଟି ପାରେ, ତ ହେଥିର୍ ଲାଗି ଟିକେ ଦେଖିଦଉଁ। ହାଟେ ଦେଖି ପାରୁଥିବ, ନିଆଁଟା ଜଲୁଛେ, ଟିକେ ଭଲସେ ଦେଖି ପାରୁଥିବ। ବେଲେ ହେଲା ନା ଜଲୁଛେ, କେନ୍ତା କେନ୍ତା ହେବା ଯେ? କାଚ ଯଦି ଫାଟଲା ବେଲେ ସରଲା କଥା, ଯାତ୍ରା ସରଲା ଭାଇମାନେ, ଯଦି ଫାଟଲା ବେଲେ। ଓ, ତ ଭାଇମାନେ, ଯେନ୍ତା ଦେଖି ପାରୁଥିବ, କାଚଟା ଫାଟି ଯାଇଛେ, ତାର୍ ଉପରେ ଯେନ୍ ଥିଲା, ଆର୍ ତଲେ ଯେନ୍ ପାଏନ୍ ଅଛେ, ସେ ପାଏନ୍ ଜାଗାଟା ନି ଫାଟି ପାରଲା। ତାର୍ ଭାଇ ଯେନ୍ ଟିକେ ବାର ଉପରେ ଥିଲା, ମୋର୍ 2 ସେଣ୍ଟିମିଟର ଥିବା, ତ ହେଟା ଫାଟି ଯାଇଛେ। ଓ, କେତନା ହିସାବେ ଜଲୁଛେ ଦେଖି ପାରୁଥିବ। ତ ଭାଇମାନେ, ଯେନ୍ତା ଇଟା ଦେଖି ପାରୁଥିବ, ଏଇ ଯେନ୍ ଜାଗାରେ ଇଟା ପେଟ୍ରୋଲ ଏରିଆ ଥିଲା, ସେ ଏରିଆଟା ଖାଲି ଫାଟିଛେ। ତ ଭାଇମାନେ, ଯେନ୍ତା ଦେଖି ପାରୁଥିବ, ଆମେ ଗ୍ଲାସ୍ରେ ଇହାଦେ ଜଲାନା। ତ ଇହାଦେ ସବକନୁ ବଡ଼ ଜିନିଷଟେ ହଉଛେ, ଏଇ ଯେନ୍ ଦେଖି ପାରୁଥିବ ଢୁଡ଼ା ଗୁଟେ। ନାଲି ଆଉ। ତ ଇ ଢୁଡ଼ାରେ କିନି ଆମେ ଇହାଦେ ପେଟ୍ରୋଲ ସବ୍ ରୁକମା ଆର୍ କିନି ଦେଖମା କେନ୍ତା ଜଲବା ଯେ। ବହୁତ ଇଣ୍ଟରେଷ୍ଟିଂ ବା। ଇଟା ସେଫ୍ଟିର ସାଙ୍ଗେ କରାହଉଛେ, ହାଁ। ଯେତେ ବି ଇଟା ତମେ ଦେଖୁଛ ପିଲାମାନେ, ଟିକେ ଆମର ପିଲାମାନକେ ଦେଖେଇ ଦିଅ ତ। ଯେତେ ବି ଇଟା ତମେ ଆମର ପିଲାମାନେ ଦେଖୁଛ, ଏମାନେ ପୁରା ପ୍ରଫେସନାଲ ଏଇ ଜିନିଷରେ। ତ ତମେ ଯଦି ଇଟା କରବା ଚାହୁଁଛ ବେଲେ ସେଫ୍ଟିର ସାଙ୍ଗେ କରବ। ଆର୍ ବାକି ମୁଇଁ ଯଦି ମୋର୍ କଥା ମାନବ ବେଲେ ବିଲକୁଲ ନି କରବ। ଛୁଆମାନେ ଯଦି ଭିଡ଼ିଓ ଦେଖୁଛ ବେଲେ ତ ବିଲକୁଲ ଏଖା ନି କରବ। ତ ଚାଲ ଦେଖି ଦେଖମା କେନ୍ତା ଜଲବା ଯେ। ହେଥିର୍ ଲାଗି ଚାଲ ବ୍ରୋ, ବ୍ରୋ। ତ ଇହାଦେ ଆମର ପାଖେ ଅଛେ ପୁରା 1 ଲିଟର ପେଟ୍ରୋଲ। ଆର୍ ଇ ପେଟ୍ରୋଲକେ ଇହାଦେ କିନି ଆମେ ଢୁଡ଼ାରେ ରୁକମା। ଆର୍ ଦେଖମା ଯେ କାଣା ହଉଛେ। अभी मजा आएगा ना भिड़ू। ଏ ନି ମାନି, ଏ ବଡ଼ା ଚାଙ୍ଗ। ଏ ଫୁସି, କୁଡ଼ମି ଟା କଣ ଆଇ। ये गांड फट गया। କିଏ ଦେଲ वो? क्या क्या बात कर रहे हैं? बच गया साला। ରିସ୍କ ଅଛେ ବୋଲିକରି ତ ମୁଇଁ କହୁଛେଁ ତମକୁ, ତମେ ଶୁନିଛ। ଏ ପେନ୍ ମୁଠା। ବୁମ୍ କରିକି ଦିଏ। ତ ଗାଇସ୍, ଯେନ୍ତା କି ଦେଖି ପାରୁଥିବ ରିଜଲ୍ଟ କେନ୍ତା ହେଲା ଯେ। ଇଟା ତମର ସାମନେ ଲାଇଭ୍ କରା ହେଇଛେ ପୁରା ଇ ଏକ୍ସପେରିମେଣ୍ଟଟା। ଇଟା, ର ରେ। ଇ ଓଲା ଏନ୍ତା କଲ। धक्का मुक्की नहीं करने का, आराम से लेने का। हाँ। ଆର୍ ଇଟା ତମେ ଏନି ଘରେ ଟ୍ରାଏ କରବା, ବିଲକୁଲ ଚେଷ୍ଟା ନି କରବ। ଆଉ ବାହାରେ ବି ବିଲକୁଲ ନି କରବ। ଆମେ ମାନେ ପ୍ରଫେସନାଲ ବାଲା ହେଥିର୍ ଲାଗି ଇଟା ଟିକେ କରି ପକାଉଛୁଁ। ତମେ ବିଲକୁଲ ଚେଷ୍ଟା ନି କରବ ବାକି। ଆରେ ବୁଢ଼ୀ। ଚାଲ ବ୍ରୋ। ଦେଖି ପାରୁଥିବ ରିଜଲ୍ଟଟା। ତ ଗାଇସ୍, ଯଦି ତମକୁ ଭିଡ଼ିଓ ଭଲ୍ ଲାଗଲା ବେଲେ ଭିଡ଼ିଓକେ ଲାଇକ୍ କର, ଚ୍ୟାନେଲକେ ସବସ୍କ୍ରାଇବ୍ ଟେ କର, ଆର୍ ମୋର୍ ଦୋସ୍ତର ଲାଇକ୍ କରିଦିଅ, ମୋର୍ ଲାଗି ନି କଲେ ବି। ଦେଖି ପାରୁଥିବ, ବହୁତ ମେହନତ କରିଛେ ନିଆଁ ଜଲାବାର୍ ରେ। ଆରୁ ଆଉ ଗୁଟେ କଥା, ଜୟ ହିନ୍ଦ, ଜୟ ଭାରତ। ଚାଲ, ଆମ୍ ଟିକେ ଦେଖ। ଖାଇଯୁ, ଖାଇଯୁ। ଯା, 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 ଖାଇଯା।